ଚାଲ, ଚାଲ, ଚାଲ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ତ ଆଜି ସମ୍ବଲପୁରୀ ଡେ, ସମ୍ବଲପୁରୀ ଡେ, ହ୍ୟାପି ସମ୍ବଲପୁରୀ ଡେ। ଆଉ କେନ୍ତା ଅଛ ତମେ? ମୁଇଁ ତ ଭଲ୍ ଅଛେଁ। ତ ମୁଇଁ ଆଜିକା ଖାଇଲି ମାଛ ଆଉ ଡାଲି ଆଉ ଭାତ। ଆଉ ତମେ କାଣା ଖାଇଲ ଆଜିକା? ଯେ ମଜା ସ୍ପେଶାଲ ଖାଇଲା। ତ ଇଟା ଆମେ ମନ୍ଦିର ଯାଇଥିଲୁ, ହେଲା, ଆମେ ମନ୍ଦିର ଯାଇଥିଲୁ, ତ ଖାଇଲୁ ଭୋଜି ଭାତର, ବେଲେ ହେନୁ ଖାଇଲୁ ଖିରି ଆଉ ପନିର ଆଉ ଆମ୍ବିଲ ଆଉ ଭାତ ଆଉ ଡାଲି ଆଉ ମିଠା ବି ଖାଇଲୁ, ମିଠା। ଭୋଜିରେ ଟିକେ ମିଠା ନାଇଁ ଦିଆଯାଏ। ଆଉ ଏଇଖିନି ଯାଉଛୁ ଆମର୍ ଗାଁକେ, ମାନେ ମାନେସର। ଆମେ ମାନେସରକେ ପହଞ୍ଚିଥିଲୁ। ମାନେସରରେ ଯୁଡ଼େ ମନ୍ଦିର ଅଛେ, ତ ଗୁଟେ ମନ୍ଦିରକେ ଗଲୁ। ଏଛେନ୍କେ ଆମେ ସର୍ଟକଟ୍ ନେଇକିନା ଯାଉଛୁ ମୋର୍ ଆପା ଘରକେ। ଆଉ ସେ ଗୁଟେ ଆଉ ମୋର୍ ଆପା କେନ ଡୋର୍ ଆନୁଛୁ, ଛାଡ଼ଲା କି ନାଇଁ ବୋଲି ଦେଖି ଯାଉଛୁ। ଆମେ ସ୍କୁଟରରେ ବସି, କାଲି ସବୁ କାରରେ ଯାଇଥିଲୁ, ଆଜିକା ସ୍କୁଟରରେ ବସିକିନା ଯାଉଛୁ। ଆଉ ବଢ଼ିଆ ରାସ୍ତା ସେ। ଏକ ଏକ ସେ ଆଉ ଗୁଟେ ରାସ୍ତା ଅଛେ କି, ହେଟା ଟିକେ ଗନ୍ଦା ପୁରା, ହଂସ ମାନେ କେତେ ସାରା କେତେ ହଂସ। ହେଥିର୍ ଲାଗି ଆମେ ସର୍ଟକଟ୍ ନେଇକିନା ଯାଉଛୁ। ଆଉ ପୁରା ମାନେ ପୁରା ପ୍ଲେନ୍ ଅଛେ, ଆଉ କିଛି ବି ନାଇଁ ନ, ହେଥିର୍ ଲାଗି। ଆଉ ଗଛ ମାନେ ଅଛେ। ତ ଆପଣଙ୍କୁ ରାସ୍ତା ଦେଖଉଛୁ, ଠିକ୍ ଅଛେ? ତ ଗାଇସ୍ ଦେଖ, ଇଟା ଆମେ ସର୍ଟକଟ୍ ନଉଛୁ, କେତେ ସୁନ୍ଦର ଦିଶୁଛି ଦେଖ। ଆଉ ଟିକେ ଆଗକେ ଗଲେ ଦେଖବ ମନ୍ଦିର, ଯାଇ ଦର୍ଶନ କରିଦେବ, ହେଁ। ଦେଖ ମନ୍ଦିର, ଦର୍ଶନ କରିଦିଅ। ଦେଖ ବ୍ରିଜ୍ ଦେଖ। ଆଉ ବ୍ରିଜ୍ ଦେଖ, ବ୍ରିଜ୍, ପାନି ବ୍ରିଜ୍। ଆମେ ବ୍ରିଜ୍‌ରେ ଅଛୁ ଆଉ ପାନି ଦେଖ, ପାଣି ସେ ବଢ଼ି ଯାଇଛେ, ଲେକିନ୍ ଟିକେ ବାକି ତ କମିଛେ। ଦେଖ କେତେ ପାନି, ଟିକେ ବାକି ତ କମିଛେ। ଦେଖ କେତେ ପାନି ବଢ଼ି ଯାଇଛେ ବର୍ଷାରେ। ଦେଖୁନ୍, ଇଆଡ଼େ ତ ଘାସ ପତ୍ରା ଅଛେ, ବହୁତ ସୁନ୍ଦର ଦିଶୁଛେ। ଗାଧି ଯାଉଥିବେ। ଦେଖୁନ୍, ସୁନ୍ଦର ଦିଶୁଛେ, କେତେ ସୁନ୍ଦର। ତ ଗାଇସ୍ ଦେଖ। ତ ଗାଇସ୍ ଦେଖ, ଇଟା ଟିକେ ଛିନା, ଟିକେ ଗାଡ଼ି ମଟର ଥିଲା। ଆଉ ଦେଖୁନ୍, ଦେଖଉ ଦେଇଛେ ତ। ପୁରା ରୋଡଟା ସିଧା ସିଧା ଦେଖ। ଆଉ ଗୁଟେ ରାସ୍ତା ଅଛେ, ତାହେଲେ କେନୁ ପୁରା ସିଧା ଯିବାର ପଡ଼ବା। ଇନୁ ଦେଖୁଛ ତ ପୁରା କେନ୍ କେନ୍ ଆଡ଼ୁ ଢୁକି ଢୁକା କିନା ଯାଏସନ୍, ପୁରା ଜଙ୍ଗଲ ଲେଖାନ୍ ଆମକୁ ଲାଗୁଛେ। ପାହାଡ଼ ମାନେ ବି ଦିଶୁଛେ ଦେଖୁନ୍। ପାହାଡ଼, ପାହାଡ଼। କେତେ କୁହୁଡ଼ି ଅଛି। କେତେ କୁହୁଡ଼ି ମାନେ ବି ହେଇଛେ। ଦେଖ, ପାହାଡ଼ ମାନେ ଦେଖ, ଆଉ ଫେର୍ ରୋଡ ମାନେ ବି ତାର ପୁରା ସଫା ସଫା ଦିଶୁଛେ କିଛି। ତ ଗାଇସ୍, ଛେଲି ମାନେ ଦେଖ, ଛେଲି ମାନେ, ଛେଲି ମାନେ। ଦେଖୁନ୍ କେତେ କାମ କରୁଛନ୍, ଘାସ ମାନେ କେତେ ସାରା ଜମଉଛନ୍। ଆଉ ଏଛେନ୍କା ଇଆଡ଼େ ଦେଖୁନ୍ ରୋଡ। ତ ଗାଇସ୍ ଦେଖ କେତେ ଚିହ୍ନା ରାସ୍ତା, ଇନୁ ବେସ୍ ଟିକେ ଟିକେ ଲୋକ୍ ଆଉଛନ୍। ମୁଇଁ ପୁରା ଏକ ହପ୍ତେରେ ଇଆଡ଼େ ନାଇଁ ଆସି, କାଲି କି ଇ ସର୍ଟକଟ୍ ନେଇକିନା କେବେ ବି ନାଇଁ ଆସି। ଆଉ ସୁନ୍ଦେରା। ତ ଗାଇସ୍ ଦେଖ, ଆମେ ଚିହ୍ନା ରୋଡକେ ପଲେଇ ଆଇଲୁ ନ। ତ କାଣା ଥିଲା, ଗୋଟେ ଗଲିଟେ ଥିଲା ଯେ। ଦେଖୁନ୍, ଏଛେନ୍କା ମୋର୍ ବାପା ଘରେ କେନ୍ତା ମସ୍ତି କରମି। ତମେ ଏଟା କମ୍ପ୍ଲିଟ୍ କରି ନାଇଁ କରିବାର କର ନା। ସବୁ ରୁକି ଯା, ସବୁ ରୁକି ଯା। କେତେ ଗୁଟେ ଗୁଟେ, ଗୁଟେ ଗୁଟେ କରି ଆନ। ତମେ ଯେନ୍ଟା ନେବ ନେବ, ହେଁ? ଇତାର କଲର୍ ନାଇଁ ନିଅ। ଖାଇବା ତମେ କୁଲଫି? ହେଁ? ଆଚ୍ଛା, ଠିକ୍ ଅଛି। ଆରେ, ସିଆଟା। ଧରା କୁଲଫି। ଧରା ଗୁଟେ। ନାଇଁ। ଆଉ ତମର ଭାଇ? 70ଟା ଦେ। ହଁ? 70ଟା ଦେ। 70ଟା, ହଁ। ଫେର୍ ତ ଯା ପାପାକେ ଦେଇଦେବା, ଯା କୁଲଫି। 70ଟା ଦେ। ହଁ, ଦେ। ତମେ ବି ଗୁଟେ ଧର, ତମେ ବି ଗୁଟେ। ହେଲା? କୁଲଫି, କୁଲଫି ସବ୍ ଧରଲା। ଆଚ୍ଛା, ନା, ତମର କୁଲଫି। କୁଲଫି, କୁଲଫି, ଇଟା ବଜା ବଜା ଆବେ। ବଜା ବଜା ଆବେ, ହଁ। ନାଇଁ, ମୁଇଁ ଚଲାଏ। ତ ଗାଇସ୍, ଆମେ ରେସିଂ କରିକିନା ଯାଉଛୁ ମାନେସର ଷ୍ଟେସନ। ତ ଗାଇସ୍, ପଛାଡ଼େ ଗୁଟେ ଟ୍ରେନ୍ ଅଛେ, ହେଟା କଲେ କଲେ ଯାଇକିନା ଅଟକି ପକାଲା, ତ ଆଉ ଗୁଟେ ଟ୍ରେନ୍ଟେ ଆଇଛେ, ଲେଟ୍ ଆଇଲା, ତ ଆପଣଙ୍କୁ ଦେଖୁନ୍। ଦେଖ ଗାଇସ୍ ମାନେ, ମୁଇଁ ମୋର୍ ବାପା ସାଙ୍ଗେ ରେସିଂ କରୁଛେଁ। ମୁଇଁ ଫୁଲ୍ ଏନ୍ଜୟ କଲି ସମ୍ବଲପୁରୀ ଡେ ଦିନ। ବହୁତ, ବହୁତ, ବହୁତ ମଜା ଲାଗଲା। ଆପଣଙ୍କୁ ନା ମୋର୍ ମା ଆଉ ମୋର୍ ବାପା ଆଉ ଗୁଟେ ଆପା ଦେଖାଉଛନ୍। ଦେଖ। ଦେଖୁନ୍। ଏଇ ସମ୍ବଲପୁରୀ ଡେ ମାନୁଛନ୍। ଆଜିକା ମୋର୍ ମା ସବ୍ ସମ୍ବଲପୁରୀ ଡେ ମାନୁଛନ୍। ଆଉ ଇଟା ଗୁଟେ ଆଇଛୁ ମାନେସର। ଆମେ ତ ହେତ୍କି ଦୂର ତକ୍ ଯାଉଛୁ। ଆଉ ଷ୍ଟେସନ ଏଇଟା। ମାନେ ଆମର୍ ଘର୍ ବାଟେ ବହୁତ ସାରା ଗାଡ଼ି ମଟର ଆଉଥିସନ୍, ଆଉ ରାସ୍ତା ବି ଖରାପ୍ ଥିସି। ହେଥିଲାଗି ମୁଇଁ ମୋର୍ ବାପା ଘର ଷ୍ଟେସନରେ ବଢ଼ିଆ ଚଲେଇ ପାରୁଛେଁ। ହ୍ୟାଲୋ ଗାଇସ୍, ତ ଦେଖଲ ତମେ ଟ୍ରେନ୍, ମତେ ନା ବହୁତ ହି ଭଲ୍ ଲାଗଲା। ଅଗର ଆପଣଙ୍କୁ ବି ଆମର୍ ମାନେସର ଗାଁକେ ଆଇବ ବେଲେ ତମେ ଆଇବ। ଆଉ ଆମର୍ ଯଦି ଭିଡ଼ିଓ ଭଲ୍ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ, ଭୁଲବେ ନାଇଁ। Bye bye.